ଜୁହାର, ମୁଇଁ ବବି, ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ହେବା ଦେଶୀ ଷ୍ଟାଇଲ୍‌ରେ ଦେଶୀ ଗଞ୍ଜା। ଦେଖି ପାରୁଥିବ, ଇଟା ସେ ଗଞ୍ଜା। ଛାନ୍ ଟିକେ ଟିକେ। ବନ୍ଦ କରିଦେ। ବେସ୍। ମୋର୍ ଭିଡିଓମାନେ ଭଲ୍ ଲାଗ୍ସି ବେଲେ ମୋର୍ ଚ୍ୟାନେଲ୍‌କେ ଯାଇକରି ସବସ୍କ୍ରାଇବ୍ କରିଦେବ। ସବୁ ସାମାନ ତ ରେଡି ହେଇଗଲାନ। ଦେଶୀ ଷ୍ଟାଇଲ୍‌ରେ କେନ୍ତା କରି ବନାମା ଯେ, ଚାଲ ବତାମି। ତେଲ୍ ଦେଇଦେମି। ତେଲ୍ ଗରମ ହେଇ ସାରଲା ପରେ ଇଟା ପିଆଜ୍ ଦେଇଦେମି। ପିଆଜ୍ ହେଇ ସାରଲା ପରେ ବଟା ମସଲା ଦେଇଦେମି। ଆଉ ଟିକେ ଘାଟି ଦେମି। ମସଲାକେ ଲାଲ୍ ହେବା ତକର୍ ଭାଜି ଦେମା। ମସଲା ଭଜିଆ ଆସିଗଲାନ, ପାଏନ୍ ଟିକେ ଦେଇଦେମା, ଯେହେତୁ ମସଲା ସିଝିଯିବା। ରେଡି ହେଇଗଲାନ, ଏବେ ମାଂସ ଡାଲମା। ତାପରେ ନୁନ୍ 2 ଚାମଚ ଦେଇଦେନି, ତାପରେ ଘାଟି ଦେମା। ତାପରେ ଢାବି ଢୁବା ଦେମା 5 ମିନିଟ୍ ଲାଗି। ମାଂସ ଭଜିଆ ଆସିଗଲାନ, କଲର୍ ଗୁଣ୍ଡ ଟିକେ ଦେଇଦେମା। ତାପରେ ମିର୍ଚା ଗୁଣ୍ଡ ଟିକେ ଦେଇଦେମା। ମସଲାରେ ତ ହଲ୍ଦି ଲାଗିଛେ, ହେଥିର୍ଲାଗି ଟିକେ କମ୍ ଦେମା। ତାପରେ ଏନ୍ତା 2 ମିନିଟ୍ ଛାଡ଼ିଦେମା। ମାଂସ ପୁରା ହେଇଗଲାନ, ଏବେ ପାଏନ୍ ଦେଇଦେମା। ତାପରେ ଏଟା ଥାଲି ଢାବିଦେମା, ଆଉ ଏନ୍ତା ଅଧା ଘଣ୍ଟା ଲାଗି ଛାଡ଼ିଦେମା। ଦେଶୀ କୁକୁରା ଝୋଲ୍ ବହୁତ୍ ଟେଷ୍ଟ ଲାଗ୍ସି ବେଲେ ଝୋଲ୍ ରଖିଛୁଁ ଆମେ। କେନ୍ତା ଲାଗୁଛେ? ଭଲ୍ ଲାଗୁଛେ।